ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ତ ସବୁଦିନର ଏନ୍ତା ଆଜ୍ ବି ଇଟା ଉପରକେ ଆନି ପକେଇଛୁଁ ଆମେ ନାସ୍ତା। ଆଉ ଆଜ୍ ଅଛେ ଆଲୁ ଥି ଅଣ୍ଡା ଭଜା, ରୁଟି ଆଉ ଚାହା। ଆଉ ଆଜ୍ଞାଙ୍କୁ ଦେଖୁନ୍ ତ, ସକାଲୁ କଲର୍ ଲଗେଇ ପକାଲେନ ବୁଆ ଗୁ। ଏତେ ଥଣ୍ଡା ଥି ମୁଇଁ ତ ନେ ଗାଧତି ମେତା ଲାଗି ଯାଉଛେ। ଆଜ୍ଞା କଲର୍ ଲଗେଇଛନ୍, ମୁଡ୍ ଧୁଇକରି ଗାଧବି। ଆଉ ନିନିକେ ହେଟା ତାର୍ ଦିଦି ଆଉ ତାର୍ ନାନା ଖେଲଉଛନ୍। ଆଉ ମୁଇଁ ଏଇଟା ଦେଖୁନ୍ ଭଏସ୍ ଓଭର କରୁଛେଁ ଯେ ନିନି କେନ୍ତା ରଡୁଛେ, ମୁଇଁ ବି କହେମି ବୋଲିକରି। ଆଉ ଏଇଟା ନନିକେ ମୁଇଁ ଧରନି ବେଲେ ଆମର ମଝିଆ ନିନି କାଟୁଛନ୍ ଶାଗ୍। ଏଇଟା କାଏଁ ଶାଗ୍ କହୁନ୍ ତ? ଇନ କହେସନ୍ ଏଇଟା ବରରେଇ ଭାଜି ବୋଲିକରି। କାଏଁ ଶାଗ୍ ଯେ ମତେ କମେଣ୍ଟ କରିକରି ବତାବେ, ଆମର ଆଡ଼େ ତ ଏଇଟା ଜାନୁ ନାଇଁ। ଆଉ ଆଜ୍ଞା ଏଇଟା ଦେଖୁନ୍, ଚଷମା ଉଷମା ପିନ୍ଧିକରି ଗାଧି ବୁଡ଼ିକରି କାହିଁ ବାହାରଲେ। ଆଜ୍ଞା ଏଇଟା ଯାଉଛନ୍ ଫ୍ରେଣ୍ଡସ୍ 10-12 ଦିନର ଲାଗି ରାୟପୁର, ରାୟପୁର ନୁ ହେଇକରି ଚେନ୍ନାଇ ଯିବେ। ତ ବାହାରି ପଡ଼ଲେନ ଆଜ୍ଞା, ଆଉ ମୋମୋକେ ଏଇଟା ଟିକେ ଧରଲେ, ଟିକେ ଗେଲ କଲେ। ଆଉ ନିନି ଛୁଆ କିନି ତାର୍ ବାପା କେନ୍ ଆଡ଼େ ଗଲେ ବହୁତ ଖୁସି। ଆଜ୍ କେନ୍ତା କରବା, ହେତେ ଖେଲେନି କିଛି ନି, ଚୁପଚାପ ରହିଯିବା ଆଉ ଶୁଇଦେବା। ଯେନ୍ତା କି ମୁଇଁ କହେଲି, ଦେଖୁନ୍ ଆଜ୍ଞା ଗଲା ପରେ ଗୁଧେଇ ପୁଡ଼େଇ ଦେଲି ବେଲେ ନିନି ଆଜ୍ ଶୁଇ ପଡ଼ଲାନ। ଆଉ ଆମର୍ କମରା ଦେଖୁନ୍ କେନ୍ତା ପଡ଼ିଛେ ଯେ ପୁରା ସବୁ ଆଡ଼୍ ଯାତ୍ରା ବାଗିର୍ ବିଖରେଇ ଦେଇଛେନ ମୁଇଁ କପଡ଼ା ଲତା ସବୁ ସବୁ। ଆଉ କେନ୍ ଗାଁ ଯାଇଥିବେ ଆଉ ଫିରଲେ ଦେଖବେ କପଡ଼ା ଲତା ସବୁ କାଚି କରି ଇଆଡ଼୍ ସିଆଡ଼୍ ହେଇଯାଇଥିସି, ସାମାନ ସବୁ ଅନପ୍ୟାକ୍ କରି କରି। ତ ଆଜକା ଯେତ୍କି କପଡ଼ା ଧୁଇଥିଲି ଆଉ ଯେତ୍କି ଇଆଡ଼୍ ସିଆଡ଼୍ ହେଇଛେ ସବୁ ଏଇଟା ଗଦେଇଛେଁ। ଅଲମାରି ଥି ବି ହେନ୍ତେ ପଡ଼ିଥିଲା କପଡ଼ା। ତ ଆଜ୍ ସବୁକେ ଟିକେ ସେଟ୍ କରମି। ଆଜ୍ଞା ଥିଲେ ତ ଲାଗୁଥିସୁଁ, ନାଇଁ ତ ଆଜ୍ଞା ନେଇନ ବେଲେ କରି ପକାସି ହେଲେ ଏକଲା କାମ। ଆଉ କାଁ କରମି, ନିନି ତ ଶୁଇଲାନ ବଏଲି। ଆଉ ସବୁକେ ଏଇଟା ଆଜ୍ ସେଟ୍ କରୁଛେଁ, କପଡ଼ା ଲତା ଯେନ୍ଟା ବି ଦରକାର ସବୁ, ପିନ୍ଧଲାଟା ବାହାରେ ଥୁଇମି ଆଲନା ଥି, ଆଉ ବାକିଟାକେ ସବୁ ଆଲମାରି ଥି ଭରି ଦଉଛେଁ। ନିନି ଶୁଇ ପଡ଼ିଛେ, ଉଠିଗଲେ ଫେର୍ କିଛି କାମ କରି ନାଇଁ ହୁଏନ। ତ ଏଇଟା ସେଟ୍ କରି ଦଉଛେଁ, ଆଜ୍ଞାଙ୍କରଟା ଅଲଗା ଆଉ ଆମର୍ ମା ଝିରଟା ଅଲଗା ଅଲଗା କରି ଥୁଇଦେମି। ତ ଦେଖୁନ୍, ଏଇଟା ସେଟ୍ କରିଦେଲି। ପୁରା ଯତଖତି ପଡ଼ିଥିଲା, କେତେ କପଡ଼ା ବରି ଦିଶୁଥିସି କିନି, ଆଉ ସେଟ୍ କରିଦେଲେ ପୁରା ସୁନ୍ଦର ଦିଶି ଯାସି। ଆଉ ଏଇଟା ହଉଛେ ଫ୍ରେଣ୍ଡସ୍, ଦେଖୁନ୍ ରାତି, ନିନି ବି ଆଜ୍ ଶୁଇ ଦେଲାନ। କାଁ କର୍ମା ଆଉ, ତାର୍ ବାପା ନେଇନ ଯେ ନିନି ଏନ୍ତା କରସି, ଶୁଇ ଦେସି ନ। ତ ଆଜିର ଭିଡିଓ ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ବାଏ।